ରଜ ତିହାରଟା ପୋଡ଼ପିଠା ବିନା ଅଧୁରା ଏ, ହେଟା ତ ଆପଣମାନେ ସବୁ ଜାଣିଥିବେ। ତ ହେଥିଲାଗି ମୁଇଁ କାଁ କଲି କି ବିରି ଚାଉଲ୍ ଟିକେ ବତରେଇ ଦେଲି ଆଉ ତାକେ ନା ରାତିରୁ ବାଟିକିରି ରଖିଦେଇଥିଲି। ସକାଲେ ଦେଖଲା ବେଲେ ସେଟା ଟିକେ ଫୁଲି ଯାଇଥିଲା। ତାପରେ କାଁ କଲି କି ଗୁଡ଼ ଟିକେ ଦେଇକିରି ତାକେ ଜତନି ଘାଣ୍ଟି ଦେଲି। ଜତନି ଘାଣ୍ଟି ସାରିଲା ଉତାରୁ କାଁ କଲି କି କଢ଼େଇରେ ନା ତେଲ୍ ଟିକେ ଦେଇଦେଲି। ତାର ଉପରେ ସେ ଜତନିକେ ଢାଲି ଦେଲି ଆଉ ତାପରେ ଯେନ୍ତା ହାତେ ନା ଥାପି ଥାପି ଦେଲି, ଯେନ୍ତା କି ସବୁଆଡ଼େ ସମାନିଆ ଲେଖେ ହେଇଯିବା। ତାର ଉତାରୁ କାଁ କଲି କି ନଡ଼ିଆ ଖଣ୍ଡେ ଥିଲା, ତାକେ ପତଲା ପତଲା କାଟିଦେଲି। ତାର ଉପରେ ତାକେ ବଢ଼ିଆ ସେ ସଜେଇକିରି ରଖିଦେଲି। ତାର ଉତାରୁ ନା କଢ଼େଇକେ ଢାପିକିରି ଅଧା ଘଣ୍ଟା ତକ୍ ସିମ୍ରେ ତାକେ ହେବାକେ ଛାଡ଼ିଦେଲି। ଅଧା ଘଣ୍ଟା ଉତାରୁ ନା ତାକେ ପଲଟେଇ ଦେଲି। ସରି ହେଁ, ପଲଟାବାର ଭିଡିଓଟା ବନାବାକେ ଭୁଲି ଯାଇଥିଲି। ପଲଟେଇକିରି ନା ତାକେ ଫେର୍ ଅଧା ଘଣ୍ଟା ତକ୍ ସିଝବାକେ ଛାଡ଼ିଦେଲି। ଦେଖୁଛନ୍ କେଁ, କେନ୍ତା ଲାଲ୍ ହେଇକିରି ପିଠାଟା ପୋଡ଼ିଛେ ଯେ, ବଢ଼ିଆ ଦିଶୁଛେ ନି? ତାପରେ ନେଇକେ ଯେନ୍ତା ଟିକେ ଥଣ୍ଡା ହେଲା, ପିସ୍ ପିସ୍ କରି କାଟିଦେଲି। ଏ ଦେଖୁନ୍, ରଜର ପୋଡ଼ପିଠା ବନିକିରି ତିଆର୍ ହେଇଗଲା। ତ ଆପଣମାନଙ୍କୁ ବି ହ୍ୟାପି ରଜ।